ହ୍ୟାଲୋ, ହାଏ, ନମସ୍କାର ଫ୍ରେଣ୍ଡସ୍, ଜୟ ମା ସମଲେଇ। ଆମେ ଯାଉଛୁଁ ଇଟା ପିକନିକ୍, ଆମେ ସବୁ CRP ମାନେ ଆଉ ଆମର୍ EC member ମାନେ। ଆକ୍ଚୁଆଲି EC member ମାନେ ହିଁ ଆମକେ ନଉଛନ୍ ବୁଲେଇ। ତ ଆମେ ସାଲେପାଲି GPLF staff ଇଟା ସବ୍ ଯାଉଛୁଁ। ମେଟାକାନି, ପାତାଳୀ ଶ୍ରୀକ୍ଷେତ୍ର, ହୁମା, ମାନେଶ୍ୱର ଆଉ ହୀରାକୁଦ ଆଉ ସମଲେଇ ମନ୍ଦିର, ଏତ୍କିଟା ଜାଗା ଆମେ ବୁଲିକରି ଆସ୍ଲୁ। ଫାର୍ଷ୍ଟ ଆମେ ଇଟା ମେଟାକାନିକେ ଗଲୁ। ଭୋର୍ 5 ବଜେରୁ ବାହାରି କରି ଗଲୁ ଆଉ 7 ବଜେ ପହଞ୍ଚି ଗଲୁ। ପହଞ୍ଚି କରି ବୁଲା ଖେଲା କରିକରି ଆମେ ସନ୍ଧ୍ୟା, ପୁରା ସନ୍ଧ୍ୟା ବଜେ 11:30 ବଜେ ଆଡ଼େ ଘରକେ ଫିରିଛୁ। ଏଟା ଫାର୍ଷ୍ଟ ମେଟାକାନିକେ ପହଞ୍ଚିଲୁ। ଦେଖ, ଭିଡ଼ିଓରେ ଟିକେ ଟିକେ ମୁଇଁ ଖାଲି ଦେଖେଇ ଦଉଛେଁ। କୁନୁ, ଆଗକେ ଚାଲ, ଭିଡ଼ିଓ କରିଦେମି, ଆଗକେ ଚାଲ, ଆଗକେ ଚାଲ। ହାଇ କରିଦେ ତ, ହାଇ କରିଦେ ତ, ହାଇ କରିଦେ। ଏ ଦେ, ହାଇ କର, ହାଇ। ହଁ। ଆଗୋ ନାନୀ ଗୋ, ହେଆଡ଼େ ଗଲେ କେଁ ହେବା? କିଛି ନି ହୁଏ ରେ, ପାଖକେ ଚାଲ। ଚାଲ। ଓ ମା, ଇନ ଗୋଟେ ଫଟୋ ହେଇଥିଲା ରେ, ଏ ବାଟେ ଫେର୍ ନି ଆସୁଁ କାଏଁ? ଟିଭି କ୍ୟାମେରା ନଜରରେ ଅଛି। ମୁଇଁ ତ ଫାର୍ଷ୍ଟ ଟାଇମ୍ ଆସିଥିଲି ମେଟାକାନି ମନ୍ଦିରକେ, କେଭେ ନି ଆସିଥାଇ। ବହୁତ ବଢ଼ିଆ ଲାଗଲା। ମୁଇଁ ଜାନି ବି ନି ଥାଇ କି ଇନ ଏନ୍ତା ମନ୍ନତ ମାଗସନ୍, ସବୁ ପୁରା ହେସି ବୋଲିକରି ପଛେ ଜାନଲି। ଆଉ ଆମେ ଭୋର୍ରୁ ଆସ୍ଲୁ, ମନ୍ଦିର ଖୁଲଲେ, ସଡ଼ନ ଦର୍ଶନ କରିଛୁଁ, ଟିକେ ଆମେ ତାର୍ ଦର୍ଶନ କଲୁ, ବାହାରି କରି ପଲେଇ ଆସ୍ଲୁ। ତ ଫଟୋ ଫୁଟା ଗୁଡ଼ା ହେଇଦେଲୁ। ଆଉ ତାପରେ ଖାଇଗଲୁ। ଖାଇଲୁ ଯେ ତ ଟିକେ ଭଲ୍ ନି ଲାଗଲା, ଦହିବରା ଖାଇନେଲୁ, ବାନ୍ତି କରି କରି ଅଥା। ଏଟା ପାର୍କ ଥିଲା, ପାର୍କକେ ବୁଲି ଗଲୁ, ବାକି ଖୁଲା ନି ଥାଇ, ବନ୍ଦ ଥିଲା, ପଲେଇ ଆସ୍ଲୁ। ସେମାନେ ହେନୁ କାଣା ବସିଛନ୍, ଦେଖି ତୁ ଖାନି ସେ ଆଡ଼କେ। ଦୁଲି ଦୁଲା ବି ଅଛେ ଗା। ମେଟାକାନିନୁ ତାପରେ ବାହାରି ଆସ୍ଲୁ। ଆଗକେ ଏଟା ଗୁଟେ ହୋଟେଲଟେ ଥିଲା। ଏନୁ କାଣା ସିଙ୍ଗଡ଼ା ବରା କାଣା କାଣା ମାନେ ଖାଇଲେ ସଭେ। ପଦ୍ମିନୀ ଘରର୍ ଏଟା ଦାଦା ଦେଖ କେନ୍ତା ବାଣ୍ଟୁଛନ୍, ସୁନ୍ଦରପିକେ ଝୋଲ୍ ଦଉଛନ୍। ସଭେ ଏଟା ବସିକରି ଖାଇନେଲେ। ଆମେ ଦହିବରା ପୁରି ଖାଇନେଇଥିଲୁ ଆଗରୁ ବୋଇଲେ ଆମେ ନି ଖାଇଲୁ। ତାପରେ ଏଟା ବାହାରି କରି ପଲେଇ ଆସ୍ଲୁ ପାତାଳୀ ଶ୍ରୀକ୍ଷେତ୍ର। ହଁ ତ। ଇଏ ଛୁଆ ଧରାତି। ଆନ ବେଟା, ଆନ ଯୋ, ଆନ ଯୋ। ଇଏ ବୁଆ କେତେ ଦୂର ଗଲା ରେ? ଚାଲି ପାରବ? ଚାଲି ପାରମି। ଆମର ବାବୁ ବନେ ଚାଲୁଛୁ ଗୋ। ହେଲା, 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 ହେଲା। ଯିମା, ଯିମା, ଚାଲ। ଚପଲ କାହିଁ ମଣେ? ଜୁତା ଛାଡ଼ିଛୁ ଗାଡ଼ି ଭିତରେ ପରେ। ଗଡୁଥିବା। ବାହାନି ସିଏ। ଜୟ ଜଗନ୍ନାଥ, ବସ୍, ଚାଲ, ଚାଲ। ହଁ, ହଁ, ତ ବୋଲୁଛନ୍ ବୁଆ। ସେ ହେ ଦେ, ସେମାନଙ୍କର ସାଙ୍ଗେ ନିଜେ ତୁ କହେଲେ ତୋର ପାତାଳୀ ଶ୍ରୀକ୍ଷେତ୍ର, ମୁଇଁ ଭାବି ନି ଥାଇ କି ଏତେ ଜଙ୍ଗଲ ଭିତରେ ଥିବା ଆଉ ଏତେ ପାହାଡ଼ ଉପରେ ଚଢ଼ବାର୍ କେ ପଡ଼ବା ବୋଲି। ଚାଲି ଚାଲି ଅଥା ହେଇଗଲୁ ଆମେ। ଦେଖ, ମୋବାଇଲ ବି ବାହାର କରବାର୍ ଶକ୍ତି ନି ଥାଇ, ଫେର୍ ବି ମଝି ଟିକେ ଇଟା ବାହାର କରି କରି ଭିଡ଼ିଓ ଫିଡ଼ିଓ ବନେଇ ନେଇଛେଁ। ବହୁତ ଉପରକେ ଚାଲବାର୍ କେ ପଡ଼ଲା, ପୁରା ଅଥା ଲାଗିଗଲା। ଖାଲି ପଥରେ ପଥରେ ଗଲୁ, ପାଉଁଜ୍ ନେଇ, ସିଢ଼ି ନେଇ, ରାସ୍ତା ନେଇ। ଧନ୍ୟ ମୋର୍ ପୁଅ, ଆମର୍ ଜେସୁଇକ୍ ତ ନି କହନ, ପୁରା ଚାଲି ଚାଲି ଉପରକେ ଯାଇଛେ। କେନ୍ତା ଲାଗୁଛେ? ଏ ବୁଆ ଦେଖ। ଅଥା ଲାଗିଗଲାନ, ବସିଛୁଁ ନା ବାବୁ ଇଟା। ଫାଇନାଲି ଆମେ ପାହାଡ଼କେ ଚଢ଼ଲୁ, ଚଢ଼ି କରି ଇଟା ଫେର୍ ସିଢ଼ି ଉତରୁଛୁଁ, ଉତରି କରି ଇହାଦେ ଫେର୍ ତଲକେ ଗୁମ୍ଫାକେ ଯିମୁ। ଗୁମ୍ଫା ଭିତରେ ମହାପ୍ରଭୁ ଦର୍ଶନ କରବାର୍ କେ ମିଲବା। ଉତର ବାବୁ, ଧର, ଧର, ମୁଁ ଭିଡ଼ିଓ କରିଦଉଛେଁ, ଦେଖ। ଆଉ ଲାଷ୍ଟକେ ଯାହା ବି ହଉ ଆମେ ପହଞ୍ଚିଲୁ ସେ ଗୁମ୍ଫାର୍ ପାଖ୍କେ। ଅଥା ଲାଗିଗଲା ପୁରା, ଥକି ଥକି କରି ବସି ବସି କରି ଆଇଛୁଁ ପାଏନ୍ ପିଇ ତେଲ୍। ଆଉ ଇହାଦେ ଗୁମ୍ଫାର୍ ପାଖ୍କେ ଯାଉଛୁଁ ଦର୍ଶନ କରବାର୍ କେ ମହାପ୍ରଭୁକେ। କେତେ ଭିତର ଫିର୍ ଏଟା? ମହାପ୍ରଭୁର ଘର ପଛେ ହୁଏନି। ମହାପ୍ରଭୁ ଦର୍ଶନ କରି କରି ଆମେ ପଲେଇ ଆସ୍ଲୁ ଏଇଟା ହୁମାକେ। ଗାଧମି ରେ। ଏକ୍ଚୁଆଲି ମନ୍ଦିର କେନ୍ଟେ ହେଟା? ହେଟା ମନ୍ଦିର ଇ। ଏ ବାଟେ ଯାଏସନ୍। ଚାଲ, ଏକିନୁ ସାବୁନ ଗୁଟେ ଧର ମାଗି ଗାଧମା ଚାଲ। ଇ ଧରିଛେ ରେ, ମାଖି ନେବ ଟିକେ, ଚାଲ। ବାବୁ, ଚାଲ। ଚାଲ ୟାର, ଚାଲ। ଆମେ ସକାଲୁ 5 ବଜେନୁ ଯେନ୍ ବାହାରି କରି ଆସ୍ଲୁ, ଗାଧି ଗୁଧା କରି ଆଇଥିଲୁ। ଫେର୍ ବି ପାତାଳୀ ଶ୍ରୀକ୍ଷେତ୍ର ଜଙ୍ଗଲ ଚଲଲା ବେଲେ ଏତେ ଝାଲ ଦେଇଦେଲା ଯେ ଆଉ ଥରେ ଗାଧମୁ ବୋଲିକରି ଡିସାଇଡ୍ କଲୁ। ଏଇଟା ଦେଖେଇ ଦଉଛେଁ ଟିକେ ଦୁକାନ ମାନେ, ଦେଖ। କେନ୍ ଆଡ଼େ ଗଲେ? ओ, क्या हुआ बोलो? ଯେ ଏଲା ବେଲେ ନି ଘିନିଥିତା କେଁ? ସରିଯିବା ରେ। ଏଟା ମନ୍ଦିର ଭିତରକେ ଯାଉଛୁଁ ଦର୍ଶନ କରବାର୍ ଲାଗି। ଦର୍ଶନ କରବାର୍ ଆଗରୁ ଆମେ ଗୁଟେ ପୂଜା ସାମାନ ଘିନଲୁ, ହେମଲତା ଆଉ ମୁଇଁ। ଗୁଟେ ଡୁବଲି ଥି ନଡ଼ିଆ ଧୂପକାଠି ଥିଲା। ସେଟା ବୁଢ଼ୀ ଗୁଟେ ଦେଲା ଆମକେ, ଫିରିବ, ପୂଜା କରି କରି ଆସ ଆର୍ ପଇସା ଦେବ ବଏଲା, ନି ନେଲା। ଆମେ ପୂଜା କରି ଗଲୁ ମନ୍ଦିରକେ ଆର୍ ଫିରଲୁ ବେଲେ ଯେତେବେଲେ ଦେଖଲୁ ବୁଢ଼ୀ ନି ଥେଇ କି ବୁଢ଼ୀର ଦୁକାନ ନି ଥେଇ, ଗୁଟେ ଅଜବ ଘଟଣା ଘଟଲା। ଆମେ ସେଟାକେ ପଇସା ବି ଦେଇ ନି ପାରଲୁ ବୁଢ଼ୀକେ। ଲାଷ୍ଟକେ ସେ ଟୁପଲିକେ ଥୁଇଦେଲୁ ଆର୍ ପଲେଇ ଆସ୍ଲୁ। ବହୁତ ଗିଲ୍ଟି ଫିଲ୍ ଲାଗଲା କି ପଇସା ଦେଇ ନି ପାରଲୁ 50 ଟଙ୍କା ବୋଲିକିରି। ଲେକିନ୍ ସ୍ୱୟଂ ଦେବୀ ହେଇଥିବେ, କାଁ କରବ, ହେଥିର୍ ଲାଗି ଉଭା ହେଇଗଲେ। କାଣା କହେମି ଆଉ। ମନ୍ଦିର ଭିତରକେ ଆସ୍ଲୁ, ଏଇଟା ମହାପ୍ରଭୁକେ ଦର୍ଶନ କଲୁ। ଦର୍ଶନ କରି ସାରଲା ପରେ ମନ୍ଦିରକେ ଦେଖଲୁ, ଯେନ୍ତା କି କହେସନ୍ ବକ୍ର ମନ୍ଦିର, ମନ୍ଦିର ସତେ ଟାଢ଼ା ଅଛେ। ଦେଖ, ଯେନ୍ ସାଇଡ୍ରୁ ଦେଖଲେ ବି। ଇନ ଫଟୋ ଫୁଟା ଗୁଡ଼ା ତ ହେଇଦେନୁ ଏଇଟା। ଆଉ ତାପରେ ବାହାରି କରି ଆମେ ପଲାଲୁ। ସେ ମହାନଦୀ ଯେନ୍ ଆଉଛେ, ସେ କୂଲକେ ଗଲୁ। ପାଏନ୍ ଦେଖଲୁ, ପାଏନ୍ ଦେଖିକରି ତ ଆମର ଆଉ ଏତେ ଉସତ ହେଇଗଲା ଯେ ନି କହନ। ଯେତ୍କି ପାଏନ୍ ଆଉଥିଲା ଯେ ସମୁଦ୍ରର ଲହଡ଼ା ଗଲା ହେନ୍ତା। ପାଏନ୍ ଦେଖିକରି ଗାଧି ପକାଲୁ ଟିକେ, ଗାଧି ଗୁଧା ଦେଲୁ ଆଉ ତାପରେ ଫେର୍ ବାହାରି କରି ଆମେ ପଲାଲୁ। ନାଇଁ ଗାଧୁନ ବେଟା, କେତେ ପାଏନ୍ ଯାଉଛେ ଦେଖ ତ। ଦେବଶ୍ରୀ, ହାଇ କରିଦିଅ, ହାଇ କରିଦିଅ। ହେଲୋ ଫ୍ରେଣ୍ଡସ୍ ବୋଲ ଦେ। କହି ନୁନୁ କଥା ବାହାରବାନି। ହୁମାନୁ ବାହାରି କରି ଆଗକେ ପଲେଇ ଗଲୁ। 2 ବାଜି ଯାଇଥିଲାନ, ଲେଟ୍ ହେଇଥିଲାନ, ପାଖେ କେନ୍ସି ହୋଟେଲ୍ ବି ନି ଥାଇ, ଖାନା ବି ନି ଥାଇ। ଲାଷ୍ଟକେ ଇଟା ବାଟେ ଗୁଟେ ଅଟକିଲୁ, କେନ୍ ହୋଟେଲ୍ ଗୁଟେ ନ ଖାଇବାର୍ ଲାଗି ଆସ୍ଲୁ। ପହେଲା ତ କହିଲେ ଛଅ ସାତ୍ ଜଣଙ୍କର ହିଁ ଖାନା ହେବା, ଛୁଆମାନକେ ଖୁଏଇଦେବ ବଏଲେ ଖୁଏଇଦେଲୁ। ତାପରେ ଚାଉଲ୍ ଲଗେଇ କରି ରାନ୍ଧଲେ, ଆଉ ତାପରେ ବାକି ସମସ୍ତେ ଖାଇଦେଲୁ, ଖାଇସାଇଲୁ, ଏଇଟା ବାହାରି କରି ଗାଡ଼ି ନିକେ ଆଇଲୁ। ଭ୍ଲଗ୍ ବନାମି, ଭିଡ଼ିଓ ସୁଟ୍ କରୁଛେଁ। ଓ ମା, ଓ ମା, ଓ ମା, ଓ ମା, ଓ ମା। ଖାଇସାରଲୁ, ଗାଡ଼ି ଥି ବସଲୁ ଓ ଆମେ ଫେର୍ ବାହାରି କରି ଇଟା ପଲେଇ ଗଲୁ ମାନେଶ୍ୱର। ମାନେଶ୍ୱର ବି ମୁଇଁ କେବେ ନି ଦେଖିଥି। ତ ଏଟା କାନି ପାତାଳୀ ଶ୍ରୀକ୍ଷେତ୍ର, ହୁମା, ମାନେଶ୍ୱର କେନ୍ସି ଜାଗା ହିଁ ନି ଦେଖିଥି। ଫାର୍ଷ୍ଟ ଟାଇମ୍ ମୁଇଁ ଗଲି, ମତେ ବହୁତ ବଢ଼ିଆ ଲାଗଲା, ବହୁତ ଖୁସ୍ ଲାଗଲା ପୁରା। ହେମଲତାକେ ଦେଖ, ଚାଲିକରି ଯିମି, ମତେ ଭିଡ଼ିଓ ବନାବ ବୋଲୁଥିଲେ ହେଟା। ହେଲେ ଫାଇନାଲି ମନ୍ଦିରକେ ପଲେଇ ଆସ୍ଲୁ। ହୁମାନ ଯେନ୍ କଇଁଛ ମାନେ ଥିସନ୍ ପାଏନ୍ ଭିତରେ, ହେଟା ଦେଖ, ଆମେ କଇଁଛ ବି ଦେଖଲୁ। ସେ ପଛକେ ସବୁ ଲମିଛେ ଦେଖ। କେ ଯେ ସେ କାନ୍ଦନ ବୁଝେ ରେ? ଆଣ ତ ଦେ ମା। ବୁଡ଼ି ଦଉଛେ ରେ। କଇଁଛ ଏଟା କେଡ଼େ ବଡ଼ଟେ ରେ। ଏବାର ର। ଏତ୍କି ବଡ଼ କଇଁଛ ମୁଇଁ କେଭେ କାହିଁ ନି ଦେଖିଥି। ଏଟା ବି ଫାର୍ଷ୍ଟ ଟାଇମ୍ ଦେଖିଲି। ଆଉ ତ ଦେଖିକରି ଏତ୍କି ଉସତ ଯେ ନି କହନ। ତାପରେ ଏଟା ଯାଉଛୁଁ ସେ ଶିବ ପାର୍ବତୀର ମୂର୍ତ୍ତି ଯେନ୍ ଅଛେ, ପାଏନ୍ ଭିତରେ ଯେନ୍ ମଝି, ସେନ୍କେ ଏଇଟା ଦେଖବାର୍ ଲାଗି ଯାଉଛୁଁ। ଏ ବାବୁ, ଆ ବେଟା, ଆ। ଆ ଏ ବାବୁ, ଆ, ଇନକେ ଆ ଏ ବାବୁ, ଆ। ଛୁଆମାନକେ ନେଇକରି ଗଲେ ପାଗଲ୍ ହେଇଯିବ ପୁରା, ଇଟା ଖାଏମି, ସେଟା ଖାଏମି, ଇଟା ଘିନ୍ମି, ସେଟା ଘିନ୍ମି, ଏନ୍ତା କରି କରି ମୋର୍ ଯେତ୍କି ଖର୍ଚ୍ଚା କରିଛି ଗାଡ଼ି ମଟର୍ ଘିନି କରି ଯେ ତ ନି କହନ। ପରିଶାନ ହେଇଯାଇଛେଁ, ପାଇ କରିଥାନ ବୋଲେ। ଏଟା ଫାଇନାଲି ଆମେ ମାଛ ଦେଖଲୁ, ଦେଖ କେଡ଼େ ବଡ଼ ମାଛ। ମାଛ ଦେଖ, ଦେଖ। କଇଁଛ ମାନେ ଫିର୍ ଥିଲେ। ଏ ମୋବାଇଲ ପଡ଼ିଯିବା ଦେଖ, ଭଟ୍ ନୁ ପଡ଼ିଗଲା ମୋବାଇଲ ପାଉନି। ଶିବ ପାର୍ବତୀକେ ଦର୍ଶନ କରି ସାଇଲୁ, ତାପରେ ମନ୍ଦିର ଭିତରକେ ପଳେଇ ଆସ୍ଲୁ। ମନ୍ଦିର ଭିତରେ ଏଇଟା ଟିକେ ମହାପ୍ରଭୁକେ ଦର୍ଶନ କରିନେଲୁ। ହେଲା, ହେଲା, ହେଲା। ଜୁହାର କର, ଜୁହାର କର, ଜୁହାର କର। ମୁଡ଼ିଆ ମାର, ମୁଡ଼ିଆ ମାର। ଆସ। ତାପରେ ମାନେଶ୍ୱର ମନ୍ଦିର ପାଖରେ ଏଇଟା ପାର୍କ ଥିଲା। ପାର୍କ ନିକେ ଟିକେ ପଲେଇ ଆସ୍ଲୁ, ଛୁଆମାନେ ଖେଲିବେ, ଔଷଧ ହେବେ ବୋଲିକିରି। ଇନ ଟିକେ ଟାଇମ୍ ସ୍ପେଣ୍ଡ କଲୁ। ହଁ। ଖାଲି ଦୁଲି ଦୁଲି ଦେମି, ଚାଲ। ଦୁଲି ଦୁଲି ଦେମି, ଚାଲ। ସେ ଥି ଚଲିବ, ସେ ଆଣ୍ଟି। ଖେଲଲ କେନି ଦେଇ? ହେ ଥି ଚଲିବୁ, ଚାଲ। ଏ ହେମଲତା, ଉଠ। ଯା, ଚଢ଼ବୁ ଯା, ସିଆଡ଼ୁ ଯା। ଚଢ଼ବୁ ଯା। ଛାଡ଼। ଦେଖ ରେ। ସରଲା, ସରଲା। ଏ, ଖସର, ଖସର, ଖସର। ବାବୁ, ବସ୍, ବସ୍, ବସ୍। ବସ୍। ଯା, ଆଗେ ଯା, ଆଗେ ଯା। ଜଲଦି ସରଲା। ମଜା ଲାଗଲା। ମଜା, ମଜା। ପାର୍କ ନ ଇଟା ଖେଲଲେ ଛୁଆମାନେ, ସଲିଲେ, କେତେ ମଜା ଲାଗଲା, କେତେ ଔଷଧ ହେଇଛେ ଆମର୍ ବାବୁ। ଆସ, ଆସ, ତମେ ସରିଲ। ଦେଖି ପାରୁଥିବ। ତମେ ଆସ। ତାପରେ ଇନୁ ପଲେଇ ଗଲୁ, ଦେଖଲୁ ପଦ୍ମିନୀ ଘରେ, ଅନୁସୟା ଘରେ କେନ୍ତା ଖେଲୁଛନ୍ ଛୁଆମାନକର୍ ସାଙ୍ଗେ। ଦେଖ, ଇ ବୁଢ଼ୀ ମେଜି ମାନେ ଛୁଆମାନଙ୍କଟା ଖେଲୁଛନ୍ ଯେ ହେଲେ। ଯା, ବସବୁ ଯା, ବସବୁ ଯା। ଏ, ବସେଇ ଦେବେ ହେମାନେ, ଯା। ବସ୍, ବସ୍, ବସ୍। ଏ ବାବୁ, ତୁଇ ବସ୍, ଇମାନକର୍ ଥି ବସ୍। ବିକାଶ ମୁଇଁ ଥର ଗୁଟେ ଛୁଆ ଡରୁମରା ଲିପ୍ରେ ଗଲା ଯେ। ଯା, ବସବ ଯା, ବସବ ଯା। ବସବ ଯା। ଦୁଇ ଜାଗା କେନ୍ କେନ୍ ଜାଗା? ଘଣ୍ଟେଶ୍ୱରୀ ଆଉ ସେ ହୀରାକୁଦ ହେବା ବେଲେ ଟାଇମ୍ ଯିମା ବୋଲଛନ୍। ସମଲେଶ୍ୱରୀ ଯିମା ବୋଲ। ସମଲେଶ୍ୱରୀ ଯିମା ଯେ ସେ। ଘଣ୍ଟେଶ୍ୱରୀ ଆଗୁ ଅଛେ। ଘଣ୍ଟେଶ୍ୱରୀ ଫିର୍ ଫିର୍ ସମଲେଇ। ହେନ୍ତା ହେ। ସମଲେଇ ମନ୍ଦିର ଆରତି ଦେଖମୁ ବୋଲଛ ପରେ ବେଲକୁ। ହଁ, ଆରତି ଦେଖମା। ହଁ, ବୋଲେ ଘଣ୍ଟେଶ୍ୱରୀ ଯାଇନି ହୁଏ। ହୀରାକୁଦ ଆଉ ସମଲେଇ ମନ୍ଦିର ପଛେ ଯାଇ ହେବା। ବେଲେ ହୀରାକୁଦ ଯିମା। ଏ ହୀରାକୁଦ ପରେ ଯାଇ ହେବା ରେ, ଘଣ୍ଟେଶ୍ୱରୀ ଯାଇନି ହୁଏ। ଘଣ୍ଟେଶ୍ୱରୀ। ତାପରେ ହେନୁ ବାହାରି କରି ଆମେ ଇଟା ପଲେଇ ଆସ୍ଲୁ ହୀରାକୁଦ। ହୀରାକୁଦକେ ଯାଉଛୁଁ ଇଟା। ମୁଇଁ ତ ଆଘୁ ଆସିଥିଲି ହୀରାକୁଦକେ ଦୁଇ ତିନ୍ ଥର୍, ସେତେବେଲେ ଅଲଗା ଥିଲା। ଏଟା ପୁରା 5-6 ବର୍ଷ ପରେ ଯେନ୍ ଆଇଛୁଁ, ବହୁତ ଚେଞ୍ଜ ହେଇଗଲାନ। ଆମେ ସନ୍ଧ୍ୟା 5 ବଜେ ପହଞ୍ଚିନୁ ବେଲେ, ଗଲୁ ବେଲେ ହେନୁ ଯାଇନି ଦେଲେ ସିଆଡ଼କେ, ଗେଟ୍ ଥାପା ହେଇଥିଲା। ଆଉ ତାପରେ ସେଟା ଚାଲିକରି ଯିବାର୍ ଲାଗି ବି କଦରା ଲାଗଲା ଉପରକେ ବେଲେ ଆମେ ନି ଯାଇନୁ। ଫଟୋ ଘିଚିବାର୍ ଲାଗି ବି ମନା କରୁଥିଲେ। ଆମେ ହେଥିର୍ ଲାଗି ଘୁଚି ଆସ୍ନୁ। ଆଉ ଏଟା ପଲେଇ ଆସ୍ନୁ ସମଲେଇ ମନ୍ଦିର୍। ସମଲେଇ ମନ୍ଦିର୍ର ରାତିର୍ ଲାଇଟ୍ ସିଷ୍ଟମ୍ ତ ଜାନିଛ, ବହୁତ ବଢ଼ିଆ ଲାଗ୍ସି। ଆମେ 7 ବଜେ ଆଡ଼େ ଇଟା ଆସ୍ନୁ ସମଲେଇ ମନ୍ଦିର୍କେ। ଭିଡିଓ କର ରେ, ମନେ ଫଟୋ ହଉଛ ତ ତମେ। ଏ, ସାରା ଯେତେ କରିଛ ସବୁ ଭିଡିଓ କରିଛ। ଆମେ କେଁ ଆଇଥିଲୁ ଯେ, ଦିନ ବେଲା ବେଲାକେ ଆଇଥିଲୁ। ବାବୁ ଶୁଇ ପଡ଼ିଥିଲା, ତାହାକେ ଧରି କରି ମୁଇଁ ବୁଲଲି, ଦେଖ ତ। ବାବୁ, ଅଟକ। ଚାଲ, ଚାଲ, ଚାଲ। ମୋର୍ କୁନୁ ଯିଶୁକେ ଦେଖ, ଆଜି ବହୁତ ଖୁସ୍ ଅଛେ, ବହୁତ ଏନ୍ଜୟ କରିଛେ ଆର୍ ବହୁତ ବୁଲିଛେ। ଘରକେ ଗଲେ କେନ୍ତା କରବା ଯେ କେ ଜାନେ। ସୋର୍ ନି କରବା। ଦିଅ, ଦିଅ ପଇସା। କେତେ ଦଉଛ? ପଇସା ଫେର୍ ହବନି କେଁ? ଚାଲ, ପାଖକେ ଯାଅ। ଫାଇନାଲି ସମଲେଇ ମନ୍ଦିର ଦର୍ଶନ କଲୁ, ଦର୍ଶନ କରି ସାରଲୁ, ଘରକେ ଯିବାର୍ ଲାଗି ବାହାରି ପଡ଼ଲୁ। ଆମେ ବାହାରି ଗଲୁ କେତେ, 8:30, 9 ବଜେ ଆଡ଼େ ବାହାରି କରି ଗଲୁ। ଧନ୍ୟବାଦ।